ସବୁ ଲୋକକେ ନମସ୍କାର, ମୁଇଁ ସୁଶାନ୍ତ ପୂଜାରୀ ଆରି ଗୋଟେ ନୂଆ ଭିଡିଓ ଲଗେ ସ୍ୱାଗତ କଲନେ। ଆଶା କଲନେ ସବୁ ଲୋକ ଭଲ୍ ରହିସା, ମୁଇଁ ମିଶା ଭଲ୍ ଆଛି। ତ ଆମେ ଆଜି ଆଇଲୁ ଆଛୁ ଘାରିଆ ଡୁଡୁମା, ଯେନ୍ଟା କି ମାଲକାନଗିରି ଜିଲ୍ଲା ମାଥଲି ବ୍ଲକ ଉଦଲିଗଡ଼ା ପଞ୍ଚାୟତ ଲଗେ ଆଛେ। ଆମେ ଫାଷ୍ଟ ଘାରିଆ ଡୁଡୁମା ପହଞ୍ଚିକରି ଆମର୍ ଗାଡ଼ି ପାର୍କିଂ କଲୁ। ତ ଆମେ ଆମର୍ ଗାଡ଼ି ପାର୍କିଂ କରବା ମିଶା ଜାଗା ନ ମିଲତରଲା, ହେତେ ଗାଡ଼ି ଘୋଡ଼ା ରହିଲା ଯେ ଆମେ ଏବେ ଗାଡ଼ି ପାର୍କ କରି କରି ଆଇଲୁ। ତ ଦେଖି ପାରତେ ରହିସା କେତେକ ଲୋକ୍, ବହୁତ ଗହଳି ହେଲା। ତ ସବୁ ଲୋକ୍ ସବୁର୍ କାମରେ ବିଜି, କିଏ ତ ଫଟୋ କାଢ଼ଲାଇନି, କିଏ ତ ଭିଡିଓ କରଲାଇନି, ସବୁ ଲୋକ୍ ସବୁର୍ କାମରେ ବିଜି। ଆରି କେତେ ଲୋକ୍ ଭୋଜି କରବା ମିଶା ଆଇଲା ଅଛତ୍। ଆମେ ତ ଭୋଜି କରବାକେ ଆସୁ ନାଇଁ, ତ ଆମେ ହୋଟେଲରୁ ନି ପାର୍ସେଲ ଆନଲୁ ଆଛୁ। ତ ଏବେ ଆମେ ପାକନା ଉପରେ ସେପାଟକେ ଯାଇକିରି ଖାଇବୁ। ଆମେ ଏବେ ଖାଇଲୁନି, ହୋଟେଲରୁ ନି ପାର୍ସେଲ ଆନି ରହିଲୁ। ତ ଦେଖି ପାରତେ ରହିସା, ଏବେ ଖାଇ ସାରଲା ପରେ ଆମେ ଫଟୋ ସୁଟ୍ କରବା ଯିବୁ। ଆମେ ଏବେ ଖାଇ ସାରିକରି ଫଟୋ ସୁଟ୍ କରବାକେ ଆଇଲୁ। ହେଲେ ବ୍ରିଜ ଉପରେ ଏତେ ଲୋକ୍ ଗହଳି ଯେ ଗୋଟେ ଫଟୋ କାଢ଼ବୁ ବୋଲି ସେଠି ଠିଆ ଉଠଲେ ମିଶା ପଛବାଟରୁ ନି ଆସି ଠେଲି ଦେଇତେରଲାଇ। ତ ଆମେ ସେ ବ୍ରିଜ ଉପରେ ଫଟୋ ନ କାଢ଼ିକରି ସାଇଡ୍ ସାଇଡ୍କେ ଫଟୋ ଉଠାଇ ବାହାରି ଆଇଲୁ। ଏବେ ଆମେ ଘରେ ଗାଲନେ। ତ ଆମେ ଆଜି ଗାରିଆ ଡୁଡୁମା ଆସିକିରି ବେଶୀ ଏନ୍ଜୟ କଲୁ। ତ ବହୁତ ବଢ଼ିଆ ଲାଗଲା। ସୁନ୍ଦର ସୁନ୍ଦର ଜାଗା ମିଶା ଆଛେ, ଆରି ପିକନିକ୍ କରବା କାଜେ ମିଶା ଭଲ୍ ଜାଗା ଆଛେ, ଆରି ଫ୍ରେଣ୍ଡସ୍ ଗେଟ୍ ଟୁଗେଦର ହେବା କାଜେ ମିଶା, ଭୋଜି ଫୋଜି କରବା କାଜେ ବହୁତ ସୁନ୍ଦର ସୁନ୍ଦର ଜାଗା ଆଛେ। ତ ତମର ଯଦି ସାଙ୍ଗସାଥି ମନ ମିଶା ଗେଟ୍ ଟୁଗେଦର କରବା ଚାହିଁଲା ନି ବଲଲେ ଘାରିଆ ଡୁଡୁମା ଆସିକିରି ଭଲ୍ ପିକନିକ୍ କରି ପାରସା। ତ ରହିଲିନି, ଜୟ ଜଗନ୍ନାଥ।